ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ଜଗନ୍ନାଥ, ଜୟ ମା ସୁରେଶ୍ୱରୀ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ ଥିବେ। ଆମେ ବି ଭଲ୍ ଅଛୁଁ। ଆଜି ହେଇଗଲାନ ରବିବାର, ସଣ୍ଡେ। ଆଉ ଆମର୍ ଶ୍ରେୟା ବି ଆସିଛେ ଆଜି, କାଲିରୁ ଆସ୍ଲାନ। ତାର୍ ଗାଲ୍ ଟିକେ ଫୁଲି ଯାଇଛେ କିନି, ବେଲେ ଭଲ୍ ନାଇଁ ଲାଗ୍ବା, ତାକେ ଟିକେ ହସ୍ପିଟାଲରେ ଦେଖାମୁ। ପଢୁଛେ ସେ। ଏବେ ମୁଇଁ ଗଧା ପଧା ସାରିଲିନ, ଆଉ ପୂଜା ପାଠ ବି ସାରିଲି। ତାପରେ ନାସ୍ତା ପତର କର୍ମା, ଖାନା ପିନା, ତାପରେ ବାକି କାମ ଯେନ୍ଟା ଅଛେ କର୍ମା। ତାପରେ ମୁଇଁ ଟିଫିନ୍ ଟୁଫୁନା ଖାଇ ସାଇଲି, ଆଉ ଭାଜିଲି, ଇଟା ଭେଣ୍ଡି ଭାଜୁଛେଁ। ବେଲେ ଇଟା କୁକୁଡ଼ୋ ଦୁଇ ଚାରିଟା ଥିଲା, ସେ ଦିନଟା ରହିଯାଇଥିଲା ଅଧା, ବେଲେ କାଁ କରିମି ବୋଲି ଭେଣ୍ଡିରେ ମିଶେଇକିରି ଭାଜି ଦଉଛେଁ। ଆଉ ଆଜି ଭାତ୍ ବି ରାନ୍ଧି ସାଇଲିନ, ଆଉ ଇଟା ଟିକେ ଭାଜିମି, ଆର୍ କାଁ କାଣା ବନାମି। ଆଜି ଜଣେ ଆସ୍ବାର୍ ଅଛେ ଘରକେ ଆମର୍, ଦେଖାମି ଆପଣମାନଙ୍କୁ ସମସ୍ତଙ୍କୁ। ଆମର୍ ପଡ଼ାରେ ବି ଡାକିଛେଁ ସମସ୍ତଙ୍କୁ। ଆସ୍ବେ ସମସ୍ତେ, ଖାଲି ଲେଡ଼ିଜ୍ ମାନେ ଆସ୍ବେ। ବୋଇଲେ ଇଥର ଲେଡ଼ିଜ୍ ମାନଙ୍କର୍ ପ୍ରୋଗ୍ରାମଟେ ହେବା ଖାଲି, ବୋଇଲେ ଗୁଟେ ପ୍ରୋଗ୍ରାମଟେ କରବାର୍ ଅଛି, ସେଥିର୍ ଲାଗି ମିଟିଂଟେ କରୁ। ଆରୁ ଇଟା ଡବଲ୍ ଭାତ୍ ଫେର୍ ଥରେ କାଁ ହେଲେ ରାନ୍ଧବାର୍କେ ପଡ଼ଲା। ବୋଇଲେ କହେମି, ଭାତ୍ ତ ଏକରେ କମ୍ ରାନ୍ଧିଥିଲି, ତାପରେ ମୁଇଁ ଆଜି ଟିକେ ଗରମ୍ ଭାତ୍, ପଖାଲ୍ ଭାତ୍ ମୁଇଁ ଆଘୁ ଖାଇ ଦେଇଥିଲି। ବୋଇଲେ ଖାନା ଟିକେ ମତେ ସକାଲୁ ଆଜି ମାନେ ହାଲକା ଖାନା ଖାଇଥିଲି କିନି, ବୋଇଲେ ଭୋକ୍ ଲାଗଲା ବୋଇଲେ ଖାଇଦେସି ବୋଇଲି। ଆଉ ଇଟା ପୁଟଲ୍ ଚିପ୍ସ ଛାନିଦେଲି। ଖାଲି ଇଟା କଙ୍କଡ଼ୋ ଭଜା, ଭେଣ୍ଡି ଭଜା, ଭେଣ୍ଡି ଭଜା ଖାଏସନ୍ ଛୁଆମାନେ। କେତେ ଖରା ପୁରା କଲାନ, ଗରମ୍ ଲାଗିଗଲାନ ଆଜକା। ଭାତ୍ ଗୁଟେ ପୁରା ଡବଲ୍ ରାନ୍ଧବାରେ ପଡ଼ଲା ହେଟା। ଆରୁ ପୁଟଲ୍ ଚିପ୍ସ ଟିକେ କରିଦେଲି। ଆରୁ ଏମାନଙ୍କୁ ଖାଇବେ ଦେମି ଯାଉଛେଁ। ପୁରା ଗରମ୍ ଲାଗଲାନ, ଖରା ବହୁତ୍ ଟିକେ। ଇଟା ଆସ୍ଲେ, ଆଜ୍ଞା ଇଟା ଆସ୍ଛନ୍। ବେଲେ ଆମେ ଇଟା ଖାଇ ସାରଲୁ ଜଷ୍ଟ ଆର୍ ଆସ୍ଲେ। ଇଟା ଆଇବାର୍ ଟାଇମ୍ରେ ଫେର୍ ବର୍ଷାଟେ ଏଡ଼େ ତୁରେ ହେଲା, ନାଇଁ କହନ, ପୁରା କେତେ ବର୍ଷା ହେଇଗଲା, ଭିଜି ଭିଜି ଆଇଲେ ସେ ଆଜ୍ଞା। ବେଲେ ଇଟା ଆସିଛନ୍। ଆମର୍ ପଡ଼ାରେ ବି ସମସ୍ତଙ୍କୁ ଇଟା ଡାକି ଦେଇଥିଲି, ସମସ୍ତଙ୍କୁ ତ ଅଧା ଥିଲେ ଅଧା ନାଇଁ ଥାଇ, ସମସ୍ତେ ନାଇଁ ଆସ୍ଲେ। ବେଲେ ଯେତ୍କି ଲୋକ୍ ଥିଲେ ଇଟା ଆସିଛନ୍, ଆମର୍ ମାନେ ପଡ଼ାର ସମସ୍ତେ। ବେଲେ ଇଟା ଆକ୍ଚୁଆଲି ଆମର୍ ଗୁଟେ ପ୍ରୋଗ୍ରାମଟେ କରବାର୍ ଅଛେ କିନି, ବେଲେ ନୂଆଖାଇ ପରେ, ବେଲେ ସେଥିର୍ଲାଗି ଇଟା ମିଟିଂଟେ ଚାଲିଛେ। ଆରୁ ଆହୁରି ଆସ୍ବାର୍ ଥିଲା, ବାକି ଫେର୍ ଗୁଟେ ଅଲଗା ଦିନ ଆଉ ଗୁଟେ ମିଟିଂ ରଖ୍ମା ବୋଲଛନ୍। ବେଲେ ଇଟା ସମସ୍ତେ କଥାବାର୍ତ୍ତା ହଉଛୁଁ, କାଣା କର୍ମା, କାଣା କେନ୍ତା ଯେ। ବେଲେ ସେ ଆଜ୍ଞା ବି ଇଟା ମତେ ସକାଲୁ ଫୋନ୍ କରିଥିଲେ, ଆର୍ ସମସ୍ତଙ୍କୁ ଟିକେ ଡାକି ଦିଅ, ଆର୍ କଥାବାର୍ତ୍ତା ହେମା ଟିକେ, ମିଟିଂଟେ କର୍ମା ଆଉ ବୋଲିକିରି କହିଲେ। ବେଲେ ସେଥିର୍ଲାଗି ମୁଇଁ ଇଟା ଡାକି ଦେଇଥିଲି, ବେଲେ ଆସିଛନ୍ ଆମର୍ ପଡ଼ାରୁ ଲେଡ଼ିଜ୍ ମାନେ ସମସ୍ତେ। ବେଲେ ଇଟା ଖାଇ ଖୁଆ ସାରିଥିଲାରୁ ସମସ୍ତେ ଆଜି ରବିବାରଟା ବୋଲି ମାନେ ସଭେ ଡବଲ୍ ଚାକିରିଆ ବାଲେ, ଟିଚର୍ ଅଛନ୍, ବେଲେ ସେଥିର୍ଲାଗି ଆଜି ସଣ୍ଡେଟା ଟିକେ ଖାଇ ପିଇକିରି ଶୁଇମୁ ବୋଲିଥିଲେ। ଇଟା ଗୁଟେ ମୁଇଁ ହଇରାଣ କଲି ତାହାକୁ। ଆର୍ ତ ବାକି ଫେର୍ ବି ଗୁଟେ ହେଇକିରି କରବାର୍ କି ଯେନ୍ ଜିନିଷ୍ ପଡ଼ା ମିଟିଂଟେ ତ ବାଧ୍ୟ ନିହାତି ଦରକାର୍ ଆଗରୁ, ସେଥିର୍ଲାଗି କଲୁ। ଆର୍ ଇଟା ଶ୍ରିୟା ତାହେରୁ ଦେଖିବେ କେତେ ପାର୍ସଲ୍ ଆସ୍ଲେ କି ତାର୍ କାଁ କାଣା ସାମାନ୍ ମଗାସି। ହଁ, ଗହଡ଼। କାଣା ଅଛି ଏଟା? କାଇଁ? କେନ୍ଟା ଏଇଟା? ହଁ, ଏଇଟା। ଆଉ ସେଟା? ଏଇଟା ସାଇନ୍ସ। କ୍ୟୁରିଓସିଟି। ଆଚ୍ଛା, ଆଚ୍ଛା, ଆଚ୍ଛା। ଆସିଗଲା। ହାଇ ଫ୍ରେଣ୍ଡସ୍, ଏଇଟା ହେଲା ସନ୍ଧ୍ୟା ଟାଇମ୍। କେତେ ଟାଇମ୍ ହେଲାନ? 6:30, 6 ବାଜିଲାନ। ଇହାନି ଯିମୁ ହସ୍ପିଟାଲ ଯିମୁ ସିଧି। ଯା, ମୋର୍ ପୁଣି ହେବୁ ଯା। ଇଆଡ଼େ ପୁରା ବାହାରି କରି ଅଛେ। ଏଇଟା ହସ୍ପିଟାଲ ଯିମୁ ସିଧିକେ, ସିଧିକେ ବୋଲେ ଶ୍ରେୟାକେ ଦେଖେଇ ନେମି, ତାର୍ ଆଖି ଯେନ୍, ତାର୍ କାନ ଯେନ୍ ନାଇଁ ଚିଉଁଥିଲା, କାଁ ହେଲା ଯେନ୍। ବୋଇଲେ ଏଟା କାଣା ଏଇଟା ଦେଖୁଛୁ? ତାକେ ଏଇଟା ହସ୍ପିଟାଲ ନେମି ମୁଇଁ। ଯାଉଁ ଯିମା, ଅନ୍ଧାର ହେଇଯିବା ଫିରଲା ବେଲେ ବାଗି ଲାଗଲାନ। ବାହାରୁ ସିଧି ଜଲ୍ଦି ବାହାରୁ। ସିଧା ବାହାରଲୁ ନ? ହଉ, ଠିକ୍ ଅଛେ, ଯାଉଁ ଯିମା। ଏଟା ଗଲାବେଳେ ଟିକେ ଖାଇଲୁ ହେନ ଗୁପଚୁପ୍। ଛୁଆମାନେ ଭୋକ୍ ଲାଗଲାନ ବୋଇଲେ ଖୁଏଇଦେସିଁ ବୋଇଲି, ମୁଇଁ ବି ଟିକେ ମୁଢ଼ି ଟିକେ ଖାଏସିଁ ବୋଇଲି। ହେଲେ କାଁ କରବ, ଇନ ଖାଇଦେଲୁ କିନି ଲେଟ୍ ହେଇଗଲା ଟିକେ। ବୋଇଲେ ଗଲା ବେଲକେ ଆର୍ ନମ୍ବର ନାଇଁ କାଁ ନାଇଁ ପାଇଲୁ, ମାନେ କ୍ଲିନିକ୍ ନ ନମ୍ବର ନାଇଁନ, ସରିଗଲା ବୋଇଲେ, ଡକ୍ଟର ଯିବେ ଏଥର। ବେଲେ ଏଟା ଛୁଆମାନଙ୍କୁ ତାରୁ ଖୁଏଇ ପିଏଇ ଟିକେ ଦେଲି ଆର୍ ପଲେଇ ଆଇଲି। ଆର୍ ଆଜି ବେଶୀ ଲମ୍ବା ଭିଡ଼ିଓ ନାଇଁ ବନେଇ, ପୁରା ଛୋଟ୍ ଭିଡ଼ିଓ ବନେଇଛେଁ। ଦେଖିବେ କେନ୍ତା ଲାଗଲା ଯେ କହେବେ କମେଣ୍ଟରେ।